ନମସ୍କାର ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ୱେଲକମ୍ କରୁଛେଁ ଆଉ ଗୁଟେ ଆମର ନ୍ୟୁ ବ୍ଲଗ୍‌କେ। ଏଇଟା ଯାଉଛେଁ ମୁଇଁ, କେସିଙ୍ଗା ଯାଉଛେଁ। ଘରେ ଫୋନ୍ କରିଥିଲେ, ଆସ ଟିକେ ବୋଲିକରି, ଏଇଟା ଯାଉଛେଁ। ଆଉ ଚାଲ, କାଣା କାଣା ହଉଛେ ଦେଖାମି। ଆଜିର୍ ପାଗ୍ ଦେଖିଦିଅ, ପୁରା ବାଦଲ ହେଇକରି ଦେଖ, ବର୍ଷା ହେବାର ସମ୍ଭାବନା ଅଛେ। ଆଜି ରାତି ନୁ ଏନ୍ତା ପାଗ୍ ହେଇଛେ। ଏଇଟା ମୁଇଁ ଆମର ଲାଞ୍ଜି ରୋଡ ରେଲୱେ ଫାଟକ ନେ ଟ୍ରେନ୍ ଯାଉଛେ ତ, ଏଇଟା ଛିଡ଼ା ଉଠିଛେଁ। ଦେଖ, ଭିଉ ଦେଖିଦିଅ, ପୁରା ବାଦଲ ହେଇ କରିଛେ ଚାରିଆଡେ। ବର୍ଷା ହେବା ବାଗିର ଲାଗୁଛେ ତ। ହଉ, ଚାଲ ଆଗକେ କାଣା କାଣା ହଉଛେ ସବୁ ଦେଖାମି। ଭିଡିଓ ଲାଗିছে, ଭିଡିଓ ଭଲ ଲାଗେ ଲାଇକ୍ କରିଦେବ, ସବସ୍କ୍ରାଇବ ନାଇଁ କରବା ସବସ୍କ୍ରାଇବ କରିଦେବ। ହାଏ ସାଙ୍ଗମାନେ, ଆମ ଶ୍ୱଶୁର ଘରେ ପୂଜା ଗୁଟେ କରବେ ତ ବୁକା ପଠେଇଦେବେ ଯେ ଏଇଟା ଆସ ବୋଇଲାକେ ଏଇଟା ଯାଉଛୁଁ। ଚାଲ, କାଣା କାଣା ହଉଛେ ସବୁ ଦେଖାମି। ହାଏ ସାଙ୍ଗମାନେ, ଏଇଟା ଯାଉଥିଲି ଏକଲା ଲୋକ, ଆଉ ମୋର୍ ସାଙ୍ଗକେ ଏଇଟା ସାଙ୍ଗେ ନେଇକରି ଯାଉଛେଁ। ଚାଲ, ପାଗ୍ କେନ୍ତା କରୁଛେ ଦେଖୁଛ ତ, ପୁରା ବାଦଲ ପାଗ୍ କରି ବର୍ଷା ହେବାର ସମ୍ଭାବନା ଅଛେ। ବର୍ଷା ବୁର୍ଷି ନାଇଁ ହଉ, ବର୍ଷା ହେଲେ ବହୁତ ଅସୁବିଧା ହେଇଯିବ ଆମକେ, ପୁରା ହଇରାଣ ହେଇଯିବ ନା। ଥଣ୍ଡା ବି ଲାଗୁଛେ ଇଆଡ଼େ। ହଉ, ଚାଲ ଆଗକେ, ଆଗକେ କାଣା ହଉଛେ ଦେଖାବି। ହଏ ସାଙ୍ଗମାନେ, ଏଇଟା ଆମେ ନର୍ଲା ଆସିକରି ପହଞ୍ଚି ଗଲୁ, ଦେଖିପାରୁଥିବେ। ଇଆଡ଼େ ଯିବା ରାମପୁର ଯିବା, ଇଆଡ଼େ ଛତିକୁଡ଼ା ଭବାନୀପାଟଣା ଯିବା। ଇନେ ଟିଫିନ୍ ଟୁଫା ଟିକେ ଖାଇକରି ଯିମୁ, ବାହାରିମୁ ଏବେ। ଟାଇମ୍ ତ ହେଇଗଲା ନା, 10 ବାଜଲା ନା। ଚାଲ ଟିଫିନ୍ ଖାଇକରି ବାହାରି। ଫ୍ରେଣ୍ଡସ୍, ଏଟା ଆମେ ପହଞ୍ଚି ଗଲୁ ବଦବାଜପୁର। ଗାଡ଼ି ନା ଟିକେ ତେଲ୍ ପକାବାର ଅଛି ତ, ତେଲ୍ ଟିକେ ପକା ପେଟ୍ରୋଲ ପମ୍ପ ନା। ଆଉ ବାହାରିମୁ ଏବେ। ପେଟ୍ରୋଲ ପମ୍ପ ପହଞ୍ଚି ଗଲୁ। ପକାମା ସାଙ୍ଗମାନେ, ଏଟା ବାହାରିମା। ପାଗ୍ ତ ବଢ଼ିଆ ହେଇଛେ, ଖରା ବି କରବାର୍ ନାଇଁ, ବର୍ଷା ବି ହେବାର୍ ନାଇଁ। ପାଗ୍ ବହୁତ ବଢ଼ିଆ ହେଇଛେ। ଯାଏସନ୍ ଗୁଡ଼ିପଦା। ଆଜ୍ଞା, ଏଟା କେନ୍ ଗାଁ? ଅର୍ଜୁନ ଗାଁ, ଗୁଡ଼ିପଦା। ଅର୍ଜୁନ। ଅର୍ଜୁନ ଗାଁ ଯାଏସନ୍। ଆଉ ଏଇ ରୋଡ ଯିବା ରୁପଡ଼ା, ନାଇଁ କେଁ? ଦେବଗିରି ମଠ। ଏ ଆଗକେ ଅଛେ ସିନା ଗୁଡ଼ିପଦା। ଆଗକେ ଗୁଡ଼ିପଦା ଅଛେ। ଇଟା ଗୁଡ଼ିପଦା ନାଇଁ କେଁ? ହଏ। ଏଟା ଅର୍ଜୁନ ଗାଁ। ରାସ୍ତା ଗୁଟେ ଭଲ୍ ଲାଗ୍ସି ବୋ, ଗାଡ଼ି ମଟର ନାଇଁ ଆସିଥାଏ ଯେ, ନାଇଁ? ଖାଲି ବାଇକ୍ ନା। ଭଲ୍ ଲାଗ୍ସି। ବୋଲେରୋ କେତେବେଳେ କେନ୍ତା? ହଏ। ନହେଲେ ବାଇକ୍। ତମେ ଗାଧିଛ ବୋଲେ ଟିକା ଟୁକି ସବୁ ଦି ହେଇ ପାରବ, ସବୁ କରି ପାରବ। ହଏ, ଦେଲୁ ନା। ନି ତ, କେସେ ଟିକେ ଦିଅ। ଆର୍ ଇ ଟିକେ ଆବାର ଇ ଟିକେ ରଖିଦିଅ। ମା ବୋଲି। ଦେଖ ସାଙ୍ଗମାନେ, ଏଟା ହଉଛି କନ୍ଦେଲ। ଯେନ୍ ମାନସିକ କରବ ବୋଲେ ସେ ମାନସିକ ପୂରଣ ହେଲେ, ଏଟା ଯାଣା ମାନସିକ କରିଥିବ, ସେ ମାନସିକ ପୂରଣ ହେଲା ବୋଲେ ସେଟା ଆନିକରି ଇନେ ଦେଇକରି ଇନେ ଦେସନ୍ ଦେଖ। ତ ମାନସିକ ପୂରଣ ହେଲା ବୋଲେ ଆନିକରି ଇନେ ବଲି ଦିଆହେସି, କୁକୁଡ଼ା ହଉ କି ବୁକା ହଉ, ଯାଣା ବି। ତାପରେ ଇନେ ରୋଷେଇ କରି ଖାଇ ଖୁଆ କରି ସବୁ ଘରକେ ପଲାବେ। ଦେଖ, ଇନେ ରୋଷେଇ ଚାଲିଛେ ଏଇଟା। ଇନେ ରୋଷେଇ କରୁଛନ୍, ସେନେ ସେଟା କାଟୁଛନ୍। ଏଇଟା ଦେଖ, ବ୍ରିଜ୍, ଏଇଟା କାଣ୍ଡେଲ ବ୍ରିଜ୍‌ର ସାଇଡ୍‌କେ ଅଛେ ନା। ଦେଖ ତ। ବହୁତ ସର୍ପ ଅଛେ ମା। ଯାର ଇଚ୍ଛା ପୂରଣ ହେଲେ ସେ ଆନିକରି ଇନ ଦେସନ୍ ଏଟା। ଆମେ ଆସବାର୍ ଟିକେ ଲେଟ୍ ହେଇଗଲା, ହେଥିଲାଗି ସବୁ ସରେଇ ଦେଇଥିଲେ ନା। ହେଲେ ଆଗରୁ ଟିକେ ଆସିଥିଲେ ସବୁ ଦେଖେଇ ପାରିଥାନ୍ତୁ। ବଡ଼ ବଡ଼ ଲୋକ୍, ଆମେ ତ ଏବର ଲୋକ୍। ହଏ, ବହୁତ ଆଗର କଥା ନାଇଁ କେଁ? ଦେଖ, ବହୁତ ସତ୍ ଅଛନ୍ ପରେ ଇନେ। ଆମ ଶଶୁର ଘର୍ ବୁକା ପଟି ଦେବାର୍ ଥିଲା ତ ହେଥିର୍ ଲାଗି ଆମେ ଆଇସିଥିଲୁ। ଚାଲ ସାଙ୍ଗମାନେ, ଇ ମନ୍ଦିରର ପୂଜାରୀକେ ପଚରାମା, ତା ମାଙ୍କ ବିଷୟରେ ଟିକେ କହିବେ। ତାକର ମୁହଁ ଟିକେ ଶୁଣା, କହ ବାବା ଟିକେ। ଏଇଟା ଗୋଟେ ପ୍ରୋଗ୍ରାମଟେ। ହଁ। ଏଠି ଯେତେବେଲେ ଆସିଲା ମଦା ଘାଟନୁ, ଚିଲାକୁଡ଼ାନୁ, ସେଟା ହେଲା। ତାପରେ ଏଠି ଦାବି ପିନା ଥେଇକରି ଆମ ଗାଁକେ ଚାଲି। ଗାଁରେ ପୂଜା ପାଏଲା। ଆସବାରଟା କେତେ ବରଷ ଖଣ୍ଡେ ହେବା ନେ? ଓ, ନାଇଁ ଜାନୁ ନା ଆମେ। ନାଇଁ ଜାନୁ ବୋଲେ। ହେଇଥିବା ନେ। ଆନବାଟା ଏଟା ବୁଢ଼ା ମାନେ ଆନଲେ। ହଏ। ଏଟା ଗାଁକେ ଯିବାର କଥା, ଗାଁକେ ନାଇଁ ଯାଇକରି ଏଠି ଫଟୁ ଛିଡ଼ଲା। ଛିଡ଼ି କରି ତାର ମାନେ ଏଠି ରହିଗଲେ। ଶିକା କରି କରି ଆନୁଥିଲେ। ଶିକା କରି କରି ଆନୁଥିଲେ। ହଁ, ହଁ। ଏଠି ତ ବହୁତ ସତ୍ ଅଛନ୍ ତାହେଲେ, ନାଇଁ? ହଉ, ଠିକ୍ ଅଛି। ଦେଖ, ଯେନ୍ ବି ମାନସିକ କରବ ବୋଲେ, ମାନସିକ ପୁରା ପୂରଣ ହେସି ପରେ ଆସବ ଆଉ ଦେଖା କରବ। ହଉ, ଠିକ୍ ଅଛି। ଏଟା ବ୍ରିଜ୍ ଉପରକେ ଆସଲି। ଚାଲ, ବ୍ରିଜ୍ ଉପରର ତାକର ଭିଉ ଟିକେ ଦେଖିଦିଅ। ମାଙ୍କର ମନ୍ଦିର ଦେଖ। ଇଆଡ଼େ ଯିବା କେସିଙ୍ଗା, ଆଉ ଇଆଡ଼େ କାଣ୍ଡେଲ। ବ୍ରିଜ୍ ପାଖେ ଏକା ମାଙ୍କର ମନ୍ଦିର ଅଛି, ଏଟା ଦେଖ। ଇନେ ପୂଜା ପାଏସନ୍ ମା ବରଘାଟନ୍ ବୋଲିକରି। ଦେଖ, ବହୁତ ବଢ଼ିଆ ଭିଉ ଅଛି। ମା ପୁରା ବହୁତ ପ୍ରଖର ଅଛନ୍। ମା ବହୁତ ସତ୍ ଅଛନ୍। ଯାହା ମାନସିକ କରବ ବୋଲେ ସେ ମାନସିକ ପୁରା ପୂରଣ ହେସି। ଆଉ ମାନସିକ ପୂରଣ ହେଲା ବୋଲେ ଯେନ୍ଟା ଦେମି ବୋଲି ଭାବିଥିବ ସେଟା ଆଣିକରି ଦେବ। ଆଉ ଇନେ ରୋଷେଇ ବାସି କରି ଖାଇ ଖୁଆ କରି ଘରକେ ଯିବ। ହଏ, ଦେଖ ସାଙ୍ଗମାନେ, ଉଡ଼ାଜାହାଜ ଯାଉଛେ ଏଟା। ବହୁତ ପାଖରୁ ଯାଉଛେ, ଦେଖୁଛ ତ। ବହୁତ ପାଖରୁ ଗଲା ଉଡ଼ାଜାହାଜଟା। ମା'ଙ୍କର ଗୋଟେ ତା କାମ ଟିକେ ଭଲସେ ହଉ, ବାବୁଙ୍କ କାମ ତାର ଭଲ୍ କରି ହଉ, ଯାହା କାମ ବି କରୁଛେ ବୋଇଲେ କେବେ ଅସୁବିଧା ନାଇଁ ହଉ। ପୂଜା ଟିକେ କରିଦିଅ। ତାଲା ଦିଆ ହେଇଛେ। ମାଂସ କଟାକଟି ହଉଛେ, ଦେଖ ଏଇଟା। ହାଏ ଫ୍ରେଣ୍ଡସ୍, ଇଟା ଆମେ ଖଉଛୁଁ, ଖାନା ଦେଲାକେ ମୋର୍ ସାଙ୍ଗ ଆରୁ ମୁଇଁ। ଇଟା ଦେଖ, ମାନେ ଖଉଛୁଁ। ଦେଖ, ଇଟା ରକ୍ତି ଭଜା ହେଇଛେ, ଇଟା ମଟନ୍। ବହୁତ ଟେଷ୍ଟ ଅଛେ ନାଇଁ? ଭଲ୍ ଲାଗୁଛେ? ବାହାରେ ରାନ୍ଧଲାଟା ଭଲ୍ ଲାଗ୍ସି ମତେ। ଇଟା ଖାନା ଖାଇକରି ଆସ୍ଲୁ। ଇଟା ଯାଉଛୁଁ ନା ଘରକେ, ବାଟେ ଟିକେ ଅଟକିନୁ, ଶୋଷ ଲାଗଲା ତ ପାଣି ପୁଣା ଟିକେ ପିଇ ଦେସୁଁ ଆଉ ବାହାରିମୁ। ସକାଲେ ଦେଖ କେନ୍ତା ବଢ଼ିଆ ପାଗ୍ କରିଥିଲା, ଏବେ ଟିକେ ଖରା ପାଗ୍ କଲାନେ, ଦେଖୁଛ ତ। ଇଟା ଟିକେ ଅଟକି ଦେଲୁ ବାଟେ ଆଉ ପାଣି ପୁଣା ଟିକେ ପିଉଛୁ ଆଉ ବାହାରିମୁ। ହଉ ଚାଲ। ଦେଖ, ପାଗ୍ ଏବେ ଭଲ୍ କରିଛେ। ସକାଲେ ପୁରା ବାଦଲ ପାଗ୍ କରିଥିଲା, ବର୍ଷା ହେବା ସମ୍ଭାବନା ଥିଲା। ଏବେ କିଛି ନାଇଁ, ଖରା କଲାନା। ହଉ ଚାଲ, ପାଣି ପୁଣା ଟିକେ ପିଇ କରି ଏବେ ବାହାରିମୁ ଘରକେ ଆର୍। ସାଙ୍ଗମାନେ, ଆମେ ଏଇଟା ବରଗଡ଼। ଦେଖ, ଗୋଟେ ହନୁମାନ ଷ୍ଟାଚୁ, କେତେ ସୁନ୍ଦର ଦୃଶ୍ୟ ଦେଖ। ହନୁମାନ ଷ୍ଟାଚୁ ଲାଗଲା ତ। ଫାଇନାଲି ସାଙ୍ଗମାନେ, ଆମେ ରୁକୁଡ଼ା ରୋଡ ଏଇଟା ପହଞ୍ଚି ଗଲୁ। ଦେଖ। ରୁକୁଡ଼ା ରୋଡର ଦୁର୍ଗା ମନ୍ଦିର ଦେଖିଦିଅ, ବହୁତ ସୁନ୍ଦର ବନା ହେଇଛି। ବହୁତ ସୁନ୍ଦର କାରୁକାର୍ଯ୍ୟ ହେଇଛି। ବହୁତ ସୁନ୍ଦର ବନା ହେଇଛେ। ଜୟ ଶ୍ରୀ ରାମ।